ଇଟା ମୋର୍ ବେଡରୁମ୍ ଆର୍ ୱାର୍ଡରୋବ୍, ଇଟାକେ ଆଜି ଫ୍ରେମିଂ କର୍ମା। ଚାଲ, ପୂଜା କରବାର୍ ଲାଗି ସାମାନ ବି ଆଇଗଲା। ଦେନ୍ ମିସ୍ତ୍ରୀ ମାନେ ବି ଆସିଗଲେନ। ଏଛେନ୍ ହେଇଯିବା ପୂଜା। ପୂଜା କରବାର୍ ଲାଗି ଭିତରେ ହାତ ଗୋଡ଼ ଧୋଇକି ରେଡି ହେଇକିରି ଆସ୍ଲା। ଅଗରବତୀ ଜଲାବାର୍ ଲାଗି ମାଚିସ୍ ଯେତେବେଲେ ଉଠାଲା, କାଁ କରବ? ଆଜି ତ ହାୱା ଦୁକାନ ଦୁମଟେ ମାରୁଛେ ବାହାରେ। ଯେତେ ଥର ଜଲାମି ବଏଲେ ବିଜରା ହେତେ ଥର ଲିଭି ଯାଉଛେ। କେନ୍ତା କରବା ବିଜରା? ଦେଖୁଁ, ବିଜରା ଫାଇନାଲି ଜଲାସି ହୋ, ଅଗରବତୀ ଜଲାବା। ତାପରେ ପୂଜା ପୂଜି କରୁଛେ, କରି କୁରା ସାରଲା ପରେ ଏମାନେ ଏଟାକେ କଟିଂ କରବେ, ତାପରେ ହେତର ଘରକେ ନେବେ, ସେ ଫ୍ରେମିଂ ବନାବେ। ଫ୍ରେମିଂ ବନାଲା ପରେ ତାର ଉପରେ ବହୁତ କାମ ଅଛେ ତାଲି, ସନମାଇକା ଲଗାବେ, ଇନର ମେକା, ଆଉଟର ମେକା ଲଗାବେ, ଆରୁ ତାପରେ ଏଟାକେ ରେଡି କରବେ। ଚଲ, ରେଡି ହେଲା ପରେ ମୁଇଁ ତମକୁ ଦେଖାମି ଯେ କେନ୍ତା ଦିଶେ। ଦେଖ, ଫାଇନାଲି ଲାଗିଗଲା। ଲାଗିଗଲା ପରେ ଏନ୍ତା ଦେଖାଯାଉଛି। ମିସ୍ତ୍ରୀ ମାନେ ବହୁତ ମେହନତ କରିକି ଲଗେଇଛନ୍ ବିଚାରେ, ବହୁତ କଷ୍ଟ କରିଛନ୍। ଦେଖ, ଫାଇନାଲି ୱାର୍ଡରୋବଟା କେନ୍ତା ଦିଶୁଥିଲା ଆଉ ବର୍ତ୍ତମାନ କେନ୍ତା ଦେଖାଯାଉଛି, ବହୁତ ସୁନ୍ଦର ଲାଗଲା।